ସତ୍ କଥା ଏ, ସମିଆ କେନ୍ତା ଚାହୁଁ ଚାହୁଁ ପଲାସି, ଜଣା ହିଁ ନାଇଁ ପଡ଼ବାର୍। ଦେଖୁ ଦେଖୁ ଆମର ବିହାରକେ ଆଜି ଗୋଟେ ମାସ ପୁରିଗଲା। ଆଜିର ଦିନେ ମୁଇଁ ମୋର ନିଜର ଘର, ମୋର ବାପ ମାର ସେ ଛୋଟ ଦୁନିଆକେ ଛାଡ଼ିକରି ଗୋଟେ ନୂଆ ଦୁନିଆନେ ପାଦ ଦେଇଥିଲି। ଝିଅ ଜୀବନଟା ବି କେନ୍ତା ନା, କାଲି ତକ୍ ଯେନ୍ ଝିଅଟା ଘରେ କିଛି କାମ କଲେ ବି ମା ବାପା କହୁଥିଲେ, ଦେଖିକରି କର, ଏନ୍ତା ଅନମନା କାଁ ଯେ ହେଉଛୁ, ଆଜି ସେ ଝିଅ ଉପରେ ପୁରା ସଂସାରର ଦାୟିତ୍ୱ। କେବେ କେବେ କାମ କରୁ କରୁ ହାତେ ନିଆଁ ବାଜିଗଲେ ବି, ଫୁଟକା ହେଇଗଲେ ବି କାହାକେ କହିବାକେ ସାହସ ନାଇଁ ହୁଏ। ସବୁ କଷ୍ଟକେ ହସିକରି ନିଜ ଭିତରେ ଲୁଚିବାକେ ପଡ଼ସି। ଭାବସି, ହୁଏତ ଝିଅ ଜୀବନ ଆରୁ ପରଘରର ଜୀବନ ଏନ୍ତା କରି ହିଁ କଟସି। ହେଲେ ଏସବୁ ଭିତରେ ମୁଇଁ ବହୁତ ଭାଗ୍ୟବାନ ଯେ ମତେ ଏନ୍ତା ହଜବେଣ୍ଡ ମିଳିଛନ୍, ଯେନ୍ ପ୍ରତି ପାଦେନ୍ ମୋର ସପୋର୍ଟ ସାଜିଛନ୍। ମୋର ଟିକେ ବି କିଛି ହେଲେ ତାଙ୍କ ମନ ବହୁତ କଷ୍ଟ ହେସି। ତାଙ୍କର ଏ ଭଲ ପାଇବା ଆରୁ ସପୋର୍ଟ ଲାଗି ସବୁ କଷ୍ଟ ସହଜ ସହଜେ ଦୂର ହେଇଯାଉଛେ। ବୋହୁର ଏବେ ଏହି ଘରର ଝିଅ ବନବାର ସଫର ବହୁତ ସୁନ୍ଦର ରହିଛେ। ଆଜି ଆମର ଏହି ଗୋଟେ ମାସର ଆନିଭର୍ସରୀ ନେଇ ଆପଣମାନଙ୍କର